ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ସମସ୍ତେ କେନ୍ତା ଅଛନ୍? ଆଶା କରୁଛି ସମସ୍ତେ ବହୁତ ଭଲରେ ଥିବ। ମୁଇଁ ବି ଭଲ୍ ଅଛେଁ, ଫିଟ୍ ଆଣ୍ଡ ଫାଇନ୍ ଅଛେଁ। ଏଇଟା ଦେଖୁନ୍, ମୁଇଁ ମର୍ଣ୍ଣିଂରୁ ବ୍ଲଗ୍ ଷ୍ଟାର୍ଟ କରିଥିଲି ଆଉ ଆପଣମାନେ ଜାନିଛନ୍, ମୁଇଁ ଆସିଛେ ମୋର୍ ଝିଅ ଘର୍। ତ ଆଜିକେ ଥିଲା ଶ୍ରାବଣ ମାସର ସେକେଣ୍ଡ ସୋମବାର। ତ ପହେଲା ସୋମବାର ତ ମୁଇଁ ମନ୍ଦିର୍ ଯାଇ ନି ପାରଲି। ତ ଇନକେ ଆସିଛୁଁ, ତ ଅଢ଼ାପଡ଼ା ମନ୍ଦିର୍ ଯିମୁ ବୋଲି ଆମେ ରାତିରେ ପ୍ଲାନ୍ କଲୁ। ଆଉ ଏଇଟା ଆମେ ସକାଲୁ ସକାଲୁ ବାହାରି ପଡ଼ଲୁ ଅଢ଼ାପଡ଼ା ମନ୍ଦିର୍, ଶିବ ମନ୍ଦିର୍ ଯିବାର୍କେ। ଆଉ ବାଟେ ଗଲା ବେଲେ ଯେନ୍ତା ଯାଇକିନା ଦେଖଲୁ, ରାସ୍ତା ଏତେ ଖରାପ ହେଇଛେ ଯେ ପୁରା ଚାଲି ଚାଲି ହାଲତଟା ଖରାପ ହେଇଗଲାନ। ଦେଖୁନ୍, ଆପଣମାନେ ତ ଆଖିରେ ଦେଖି ପାରୁଥିବେ। ତ ମୋ ନାନୀକେ ସିଆଡ଼େ ତୁଇ ଯା, ଆଉ ଆମେ ଇଆଡ଼େ ଏନ୍ତା ଯିମୁ ଚାଲି ଚାଲି, ଯେନ ଭଲ୍ ରାସ୍ତା ଥିବା ସେନୁକା ଯିମୁ ବୋଲି କହେଲୁ। ଆଉ ସ୍କୁଟିଟା ନାଇଁ, ଏନ୍ତା କାଦୁଅରେ ବହୁତ ସ୍ଲିପ୍ ହେସି। ତ ଏଇଟା ଗାଇସ୍, ଇଟା ଦେଖ, ଏନ୍ତା ରାସ୍ତାତେ ଆମେ 1 କିଲୋମିଟର ଚାଲି ଦେଲୁନ। ଆଉ କେତେ କିଲୋମିଟର ଚାଲିଲା ଆଜି, ଚାଲୁନ୍ ଦେଖମା। ପୁରା ଏନ୍ତା କାଦୋ ହେଇଛେ, ଗାଡ଼ି ଘୋଡ଼ା ଢୁକି ଢୁକା ଯିବା ଗାଡ଼ି ତ। ଆଡ଼େ ମୋ ନାନୀ ଯାଇକିନା ଟାକୁଛି। ତାର୍ ପରେ ଫିର୍ କେତେ କଷ୍ଟେ ମଷ୍ଟେ ଇଟା ପହଞ୍ଚି ଗଲୁ ମନ୍ଦିର୍ ନିକେ। ଆଉ ଇନକା ଆମେ ଆସିଥିଲୁ ପାଏନ୍ ନେବାର୍ କେ, ଦେଖୁନ୍। ଆଉ ଇଟା ଅଢ଼ାପଡ଼ା ମନ୍ଦିର୍ ଏ, ଆପଣମାନଙ୍କୁ ଆଗଦି ଆଗଦି ଦେଖଉଛେଁ। ଆଉ ଇନକା ମୋର୍ ବଡ଼ ଫପା ପୂଜା କରସନ୍, ସେଟା ବି ଭିତରକେ ଗଲେ ସେନ ପୂଜା କରୁଥିଲେ ଆପଣମାନଙ୍କୁ ଦେଖାମି। ତ ଇନକା ଦେଖୁନ୍, ଆମେ ଇଟା ପଲେଇ ଆସିଥିଲୁ ପାଏନ୍ ନେବାର୍ କେ। ଆଉ ଇଟା ଯେହେତୁ ସେକେଣ୍ଡ ସୋମବାର ଶ୍ରାବଣ ମାସର୍, ତ ଏତେ ଭିଡ଼୍ ବି ହେଇଥିଲେ। ଚାଲୁନ୍, ଆପଣମାନଙ୍କୁ ଦେଖାମି ଆଗଦି। ଆଉ ଏଥର ବେଶୀ ଭିଡ଼୍ ବି ନେଇ ହେଇ, ମୋର୍ ଫପା ଯେନ୍ତା କହୁଥିଲେ। ଆଉ ନାଇଁ ତ ଅଲଗା ଥର ବହୁତ ଭିଡ଼୍ ହେସନ୍ ବୋଲି କହୁଥିଲେ। ତ ଇନକା ଦେଖୁନ୍, ଆମେ ପହଞ୍ଚି ପହଞ୍ଚା ସାରଲୁ। ଆଉ ଇଟା ଆମେ, ମାନେ ପରାତ୍ ପୂର୍ତ୍ତି ତ ପୂଜା ଥାଲି ଥୁଲା ଭିତରକେ ନେବାର୍ ଲାଗି ଆନି ନି ଥାଇ। ତ ଇନକା ଇଟା ଆମେ ଗୁଟେ ଘର୍ ନିକେ ଆସ୍ଲୁ, ଯେନକା ଭଗବାନର ଇନ ଭୋଗ ରାନ୍ଧସନ୍। ଆଉ ଇନକା ଯାଇକିନା ଦେଖଲି ଯେ ଇନକା ଦେଖୁନ୍, ନାଗ ବାବା ମାନେ କେତେ ଥିଲେ, ଯେନ୍ତା କି ବଦି ଥିସନ୍ କି ଏନ୍ତା କିଛି ଦେବାର୍ ଥିଲେ ଯେନ୍ ନାଗ ବାବା ମାନେ ଦେସନ୍, ଇନକା କେତେ ଥିଲେ। ତ ଇନ ଆମେ ପୂଜା ପୂଜି ଯୁଗରା ଯୁଗରି କରି ପକାଲୁ। ଆଉ ଇନକା ଦେଖୁନ୍, ଆମେ ଫେର୍ ପୂଜା ଷ୍ଟାର୍ଟ କରି ଦେଇଥିଲୁ ନ। ଆଉ ଇନକା ଲାଇନ୍ ଲମେଇଥିଲେ, ଆପଣମାନେ ଦେଖି ପାରୁଥିବେ। ଏତେ ଭିଡ଼୍ ହେଇଛନ୍, ଲେକିନ୍ ଅଲଗା ତରଫରେ ଆଉ ଭିଡ଼୍ ହେସନ୍। ଇଟା ତ ଆମେ ପ୍ରାୟ 8-9 ବରଷ ପରେ ଆସିଛୁଁ ଇଟା, ଏତେ ବର୍ଷର ପରେ, ତ ଟିକେ ଅଲଗା ଅଲଗା ବି ଲାଗୁଥିଲା। ତ ଚାଲୁନ୍ ଆଗଦି ଆଗଦି ଦେଖମା। ଆଉ ଯେନ୍ମାନେ ମୋର୍ ଭିଡିଓକେ ଏତ୍କି ଦୂର୍ ଦେଖଲେନ, ଲାଇକ୍ ନୁହେଁ କରନ୍, ତ ଯାଇକିନା ପହେଲା ଲାଇକ୍ କରିଦଉନ୍। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି କେହି ନି ଭୁଲବେ, ଆଉ ନିଜର ନିଜର ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆପଣମାନେ ଯେନ୍ତା କି ଦେଖିଛନ୍, ମୋର୍ ଦୁଇଟା ଭିଡିଓରେ କମେଣ୍ଟ ଅଫ୍ ହେଇ ସାରିଛେ, କାଏଁଯେ କି ଆପଣମାନଙ୍କୁ ଆଗରୁ ବି କହିଥିଲି କି କେନ୍ସି ବି ଛୁଆର ଭିଡିଓ ଦେବା ନା କମେଣ୍ଟଟା ଅଫ୍ ହେଇଯିସି ବୋଲିକିନା। ତ ଯେନ୍ ଦିନ ମୋର୍ ବେଟା ଘରେ ଗଲି, ତାକର୍ ଘରକେ, ମୁଇଁ ହେଦିନ ବି ଭିଡିଓ ବନେଇଛେ, ବାକି ଅପଲୋଡ୍ କରୁଛେ, ଅପଲୋଡ୍ ହେବାର୍ ହିଁ ନି, ରିମୁଭ୍ ହେଇଯାଉଛେ ଭିଡିଓଟା। ତ ସେଥିର୍ଲାଗି ମାଫ୍ କରବେ। ତ ଇନକା ଦେଖୁନ୍, ଆମେ ଏଇଟା ଆମେ ପୂଜା କରୁଥିଲୁ, ଆଉ ଇନ ମୋର୍ ନାନୀ ଏଇଟା ଭିଡିଓ ବନଉଥିଲା। ତ ଚାଲୁନ୍ ଆଗଦି ଆଗଦି ଦେଖମା। ବାହାରନୁ କର୍ମା କାଲି। ହଲ୍ଦି କେନ ହେଇଛି? ଗଙ୍ଗା ଜଲ, ଏ ସେ ପ୍ୟାକେଟ୍ ରଖି। ନନ୍ଦନଂ ଗଜେନ୍ଦ୍ରବଦନଂ ଲମ୍ବୋଦରଂ ସୁନ୍ଦରଂ। ହେ ପଶ୍ଚିମେଶ୍ୱର ବାବା, ଦାତା ମନସ୍କାମନା ପୂର୍ଣ୍ଣ କର। ତାକର ନା କାଇଁ ନା? ସଦାଶିବ ବାବା, ଅନନ୍ତ କେଶରୀ ବାବା, ଚାଉଳ ଦିଅ। ଶମ୍ଭୁ ବାବା, ଅନନ୍ତ କେଶରୀ ବାବା, ବାବା, ଲମ୍ବୋଦରଂ ସୁନ୍ଦରଂ କାପୁସ୍ତଂ କରୁଣାକରଂ ଦଧିଃ। ତ ହେନକା ଦେଖଲେ ଦୁହି ଆଡ଼େ ଯେନ୍ ଦୁଇଟା ବସିଥିଲେ, ଏଟା ମୋର୍ ଦୁହି ଫୋପା, ଗୁଟେ ସାନ୍ ଫୋପା, ଗୁଟେ ବଡ଼୍ ଫୋପା। ତ ତାପରେ ଏଇ ମନ୍ଦିରରେ ପୂଜା କରସନ୍ ମୋର୍ ବଡ଼୍ ଫୋପା। ତ ଆମର୍ ପୂଜା ପୂଜି ସରଲା, ଏଟା ମୁଇଁ ବାହାରକେ ଆସିକିନା ଭିଡିଓ ବନଉଥିଲି। ଇନକା ଧୂପକାଠି ମାନେ ଜାଲି ଦେଇଥିଲେ, ଏତେ ମାନେ କୁହୁଲୁଥିଲା ଯେ ନା ଆଖି ପୁରା ଜଲି ଯାଉଥିଲା। ତାର୍ ପରେ ଫିର୍ ଆମେ ପୂଜା ପାଠ କରି ପକାଲୁ, ଆଉ ଏଇଟା ଆମେ ଆସିଥିଲୁ ବାହାରକେ। ତ ଇନକା ଆମେ ଦେଖଲୁ ଯେ ନ୍ୟୁଜ୍ ରିପୋର୍ଟର ମାନେ ବି ଆସିଥିଲେ, ଇନକା ତାକର୍ ଭିଡିଓ ସୁଟ୍ କରୁଥିଲେ। ଫିର୍ ଅଧା ଘଣ୍ଟା, ଘଣ୍ଟେ ପରେ ଇଟା ଆମର୍ ପୂଜା ପାଠ ସରଲା, ଆଉ ଆମେ ଲାଇନ୍ ଲମେଇକିନା ହିଁ ପୂଜା କଲୁ। ଚାହିଁଥିଲେ ଆମେ ସର୍ଟକଟ୍ ଯାଇକିନା ପୂଜା କରି ପାରିଥିତୁ, ବାକି ସମସ୍ତେ ଯେନ୍ତା ପୂଜା କରୁଥିଲେ ଲାଇନ୍ ହେଇକିନା, ଆମେ ବି ହେନ୍ତା ଲାଇନ୍ ହେଲୁ। ତାପରେ ଫିର୍ 1.5-2 ଘଣ୍ଟା ପରେ ଆମର୍ ପାରି ଆସ୍ଲା। ତ ଆମେ ପୂଜା କରି ସାରଲୁ। ତାରପରେ ଫେର୍ ଇନ ନା ହନୁମାନ ଭଗବାନ ଇଟା ବନଉଥିଲେ। ଆମେ ଯେତେବେଲେ ଆଇସିଥିଲୁ, ତ ଯାଇକିନା ଆମେ ପୁରା ଦେଖଲୁ ଯେ କେଡ଼େ ହନୁମାନ ଭଗବାନ ଇଟା ବନେଇ ସାରି ଦେଇଥିଲେନ। ଆମେ ଯେବେ ଆଇସିଥିଲୁ ନା, ଏଟା ହେବେ ଷ୍ଟାର୍ଟ କରୁଥିଲେ ଭଗବାନଟା ବନାବାର୍। ତ ଆମେ ଯେନ୍ତା ଯାଇକିନା ଦେଖଲୁ, ବହୁତ ବଢ଼ିଆ ଲାଗଲା, କେତେ ବଡ଼ ଭଗବାନ, ହନୁମାନ ଭଗବାନଟେ ବନେଇଛନ୍ ଦେଖୁନ୍। ସେନକେ ଆମେ ପୂଜା ପାଠ କରିଦେଲୁ। ତାରପରେ ଫେର୍ ଯେନ୍ତା ତଲକେ ଆସ୍ଲୁ, ଇନ ଲାଲ୍ ଲାଲ୍ ଫୁଲ୍ ଫୁଟିଥିଲା। ଯାଇକିନା ଦେଖଲୁ ବେଲେ କାଣା ବୋଲିକିନା, ଇନ ଅଇଁଠା ମୁରା ଗଛ୍ ଏଇଟା, ଯେନ୍ଟା କି ଛୁଆମାନକେ ତେଲରେ ଦେଇକିନା ମଖାଲେ ଅଇଁଠେ ନି ହୁଅନ୍ ବୋଲିକିନା କହେସନ୍। ତ ଏଇଟା ଆମର ସେନକା ବାବୁଟେ ଅଛେ, ମୋର୍ ଦାଦାର ପୁଅ, ତ ସେତାର୍ ଲାଗି ଆମେ ଏଇଟା ନେଇ ଦଉଥିଲୁ। ଆମର୍ ହେନ ନା ମିଲେନି ସବୁ ଜିନିଷ୍, ତ ସେତାର୍ ଲାଗି ଆମେ ନେଇ ଦଉଥିଲୁ ହେନକା ଟୁଲି ଟୁଲା କିନା। ତାରପରେ ଫିର୍ ଆମେ ଘରୁ କିଛି ଖାଇକିନା ନି ଆସିଥାଇ, ତ ଇନ ପହେଲା ଆମେ ପେଟ୍ ପୂଜା କଲୁ। ତାରପରେ ଫିର୍ ମନ୍ଦିର୍ ଭିତରକେ ଯାଇକିନା ଦେଖଲୁ ଯେ ଇନକା କଦମ୍ ଥିଲା। ତ ଆମେ ଏଇଟା ଦେଖୁଛୁ ମୋର୍ ନାନୀର ଖୁସି କେତେ ଯେ। ତାପରେ ଫିର୍ ଆମେ ଏଇଟା କଦମ୍ କୁଦମା ତୁଲି ପକାଲୁ, ଆଉ ବହୁତ ଦିନ ପରେ ଆମେ ଏଇଟା ଦେଖଲୁ କଦମ୍। ଆଉ ଇ ସାଇଡ୍ ଆଡ଼େ ଆସ୍ବ ନା, ସବୁ ଜିନିଷ୍ ଦେଖବାର୍ କେ ମିଲବା, ଆମର ଆଡ଼େ ତ ମିଲେ ହିଁ ନି ସବୁ। ସୋ ଫ୍ରେଣ୍ଡସ୍, ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେ। ଯଦି ଭିଡିଓ ଭଲ୍ ଲାଗିଥିବା ହେଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି କେହି ନି ଭୁଲବ। ତ ଫିର୍ ଭେଟ୍ ହେବା ନେକ୍ସଟ ଭିଡିଓରେ। Thank you.